ଆମର ହିସାବେ ଆମର ରୋଡ ରାସ୍ତାକେ କରୁଛୁଁ। ଆମର ଚାନ୍ଦା ଯେନ୍ ଆମର ଫଣ୍ଡ, ଆମର ଯେନ୍ 20 ଲୋକ୍ ମିଶିକରି ଆମେ ଫଣ୍ଡ କରିକରି ଇ ରାସ୍ତା ରୋଡକେ ବନଉଛୁଁ। ଗତ 10 ବରଷ ହେଲାନ ବନଉଛୁଁ। ସରକାରକେ ଟିକେ ଲାଜ ଲାଗବାର କଥା, ବରଗଡ଼ MLAକେ ଟିକେ ଲାଜ ଲାଗବାର କଥା, ବରଗଡ଼ BDOକେ ଲାଜ ଲାଗବାର କଥା, ବରଗଡ଼ କଲେକ୍ଟରକେ ଲାଜ ଲାଗବାର କଥା। ଆମେ ଦାବି ପତ୍ର ସବୁଆଡ଼େ ଦେଇ ସାରିଲୁନ, ଲେକିନ୍ ଆମର ସୁନବାଇ ନାଇନ। ଆମର ସରପଞ୍ଚକେ ଟିକେ ଲାଜ ଲାଗବାର କଥା, ତାର ମାନେ ଆମେ ଦାବି ପତ୍ର ଦେଇକରି ବି ଆମର କାମ ନାଇଁ ହେବାର। ବରଗଡ଼ ସଦର ବ୍ଲକର ଧାଙ୍ଗିର ପଞ୍ଚାୟତର ପନରୀପଥର ଗାଁକି ଭଲ୍ ପକ୍କା ରାସ୍ତା ନାଇନ। ଇଥିର୍ ଲାଗି ଗଲା ଆଇଲା ବେଲକି ଲୋକ୍ କେତନି ଅସୁବିଧାଥି ପଡୁଛନ୍। ଗାଁ ଲୋକ୍ ଗଲା 10 ବଛର ହେଲା ଠାନର୍ ନେତା ଆର୍ ପ୍ରଶାସନକେ କହି ଆସୁଛନ୍, ହେଲେ କିହେ ତାକର୍ କଥା ନାଇଁ ଶୁନଲେ। ଇ ଭିତରେ ଗାଁର୍ ଝନେ ଅନାଥ ବୁଢ଼ା ଲୋକ୍ ସେ ବାଟୁ ଗଲା ବେଲକି ହିଟି ପଡ଼ିକରି ତାକର୍ ଗୋଡ଼ ଭାଙ୍ଗି ଯାଇଛି। ଶେଷକେ ଗାଁ ଲୋକ୍ କିଛି ଉପାୟ ନି ପାଇକରି ନିଜେ ନିଜେ ପଏସା ଠୁଲେଇ କରି ବାଟ୍ ବନେଇଛନ୍। ଆଶା କରୁଛୁଁ, ଇ ଖବର ଦେଖଲା ଉତାରୁ ସରକାର ପନରୀପଥର ଗାଁର୍ ବାଟ୍ ବନେଇଦେବେ। ମୋର୍ ନାଁ ହଉଛେ ଅବଧେଶ ତ୍ରିପାଠୀ, ପାଣ୍ଡିପଥର ବାସିନ୍ଦା, ୱାର୍ଡ ନମ୍ବର 18ର ଭୋଟ ମୋର୍ ପଡ଼୍ସି। ଆଉ ଆମର୍ ଇ ଦୀର୍ଘ 10 ବରଷ ହେଲାନ, ଦୀର୍ଘ 10 ବରଷ ହେଲାନ ଆମର୍ ଇ ରୋଡ ରାସ୍ତା ଆମେ ନିଜେ ପଏସା ବାହାର କରି କାମ କରୁଛୁଁ। MLA ନିକେ ଯାଉଛୁଁ, ସରପଞ୍ଚ ନିକେ ଯାଉଛୁଁ, BDO ନିକେ ଯାଉଛୁଁ। ଆର୍ ଲାଷ୍ଟକେ ରହିଗଲାନ ଆମର୍ ଦାବି ପତ୍ର। ଆମେ ତାର୍ ମାନେ ଇ ରାସ୍ତାରେ କେନ୍ତା ଚାଲମୁ? ଆର୍ ଜଣେ ଗୁଟେ ଅନାଥ ବ୍ୟକ୍ତି, ତାର୍ କିହେ ନାଇଁ, ତାର୍ ପୁଅ ନାଇଁ, ତାର୍ ଝି ନାଇଁ, କିହେ ନାଇଁ। ବେଲେ ଆମେ ସମାଜସେବୀ ହିସାବେ ମୋର୍ ଘରେ ତାକେ ରଖିଛେଁ। ତାର୍ ଗୋଡ଼ ଇ ରାସ୍ତାରେ ସାଇକେଲରେ ଯାଉଥିଲା, ପଡ଼ିକରି ଭାଙ୍ଗିଗଲା ଯେତେବେଲେ, ତାର୍ କୁରିଆ ଘରଟେ ଥିଲା, ହେନୁ ଧସକି ଗଲା। ତାକେ ମୋର୍ ଘରେ ନେଇଯାଇକରି ରଖିଛେଁ। ଆର୍ କିଶୋରୀରେ ମୁଇଁ ତାକେ ଭର୍ତ୍ତି କରିଥିଲି, ଗୋଡ଼ ଭାଙ୍ଗିଗଲା ଯେତେବେଲେ, ବେଲେ ହାର୍ଟ ଚୋକ୍ର ଟିକେ ପ୍ରୋବ୍ଲେମ୍ ବାହାରଲା ବୋଲିକରି ମୁଇଁ ଆନିକରି ମୋର୍ ଘରେ ରଖିଛେଁ। ଇହାଦେ ମୁଇଁ ବୁର୍ଲା ତାକେ ଆଡମିଟ୍ କରବାର୍ ଅଛେ। ଇଥିର୍ ଦାୟୀ କିଏ ହେବା? ଇ ରାସ୍ତାର ଦାୟୀ କିଏ ହେବା? ତାର୍ ପରେ ଆମର୍ ଯେନ୍ ପବ୍ଲିକ୍ ମାନେ ଯାଉଛନ୍, କେତେ ମା ମାନେ ତାର୍ ମାନେ ଡେଲିଭରି ପେସେଣ୍ଟ ଅଛନ୍, ଇ ରାସ୍ତାରେ ଯଦି ଟେମ୍ପୁ ଢୁକଲା ବେଲେ ନାଇଁ ଆସବାର୍, ଆମ୍ବୁଲାନ୍ସ ଢୁକଲା ବେଲେ ନାଇଁ ଆସବାର୍ ବେଲେ ଆମେ ବୁହି କରି କେତେ ଦୂର୍ ନେମୁ? ଆମର୍ ଚାନ୍ଦା ଯେନ୍ ଆମର୍ ଫଣ୍ଡ, ଆମର୍ ଯେନ୍ 20 ଲୋକ୍ ମିଶିକରି ଆମେ ଫଣ୍ଡ କରି କରି ଇ ରାସ୍ତା ରୋଡକେ ବନଉଛୁଁ, ଗତ 10 ବରଷ ହେଲାନ ବନଉଛୁଁ। ସରକାରକେ ଟିକେ ଲାଜ ଲାଗବାର କଥା, ବରଗଡ଼ MLAକେ ଟିକେ ଲାଜ ଲାଗବାର କଥା, ବରଗଡ଼ BDOକେ ଲାଜ ଲାଗବାର କଥା, ବରଗଡ଼ କଲେକ୍ଟରକେ ଲାଜ ଲାଗବାର କଥା, ଆମର୍ ସରପଞ୍ଚକେ ଟିକେ ଲାଜ ଲାଗବାର କଥା। ମୁଇଁ ମାରିୟମ ବାର୍ଲା, ବରଗଡ଼ ଜିଲ୍ଲା, ବରଗଡ଼ ବ୍ଲକ, ଧାଙ୍ଗେର ପଞ୍ଚାୟତର ପଣ୍ଡ୍ରିପଥର ୱାର୍ଡ ନମ୍ବର 5ର ମୁଇଁ ସଦସ୍ୟ ହେଁ। ଆଉର୍ ଆମର୍ ଇ ପଡ଼ାରେ ଯେନ୍ ରାସ୍ତା ଅଛେ ଆଜ୍ଞା, କେତେ ବର୍ଷ ଆଗରୁ ଯେତେବେଲେ ଭୋଟ୍ ଆଏସି, ବିଧାୟକ ଆଏସନ୍, ସରପଞ୍ଚ ଆଏସନ୍, ସମସ୍ତେ କହେସନ୍ ଯେ ଇ ରୋଡ୍କେ ଆମେ ବନେଇଦେମୁ, ଆମକେ ଭୋଟ୍ ଦିଅ ବୋଲିକିରି। ଲେକିନ୍ ଆଜ୍ଞା, 10 ବରଷ ହେଲାନ, ଆମେମାନେ ଇନେ ସ୍ଥାୟୀ ବାସିନ୍ଦା, ଆମେମାନେ ପଏସା କଲେକ୍ସନ୍ କରୁଛୁଁ ଆଉର୍ ସବୁଥର ଇ ରୋଡ୍କେ ବନଉଛୁଁ ଆଜ୍ଞା। ଆଉର୍ ଆଏଜ୍ ବି ଇଟା ବନା ହଉଛେ, 10 ବରଷ ହେଲାନ। ଆଉ କେତେ ଥର ବି ଆମେ MLAକେ ଆମର୍ ଦାବି ପତ୍ର ଦେଲୁଁ, ବ୍ଲକରେ ବି BDOକୁ ଦେଲୁଁ ଆଜ୍ଞା, ସରପଞ୍ଚକେ ବି ବାରମ୍ବାର ଜଣାଉଛୁଁ, କିନ୍ତୁ କେହି ଆମର୍ କଥାକେ ନାଇଁ ଶୁନବାର୍।